ମୁଇଁ ଗୋଟେ କଥାଟେ, ଛୋଟ କଥାଟେ ପଚରାମି, କହି ଦେଇ ପାରବେ ନା ମନେ ଯେନ ପଚରା ଲୋ? ଆଗୋ ବାବୁ। ହଁ। ଆରେ ଆମର ବୋଉ କଥାଟେ ପଚରାବ ବୋଲୁଛେ ଗୋ ପିଲା। ମତେ କଥାଟେ ପଚରାବେ? ହଁ। ତମେ ଯାହା ପଚରାଲେ ବି କହିଦେମି ଗୋ। ନା, ଯଦି ନି ପାରଲେ ମୁଇଁ କହେବାର୍ ଲାଗି ଅଛେଁ। କେ? ତମେ? ହଁ, ମୁଇଁ ସବ୍ କହେମି। ସତେ କହେବ? ହଁ, କହେମି ତ ବୋଲୁଛେ। ମୁଇଁ ସତେ ସତେ କହେମି। ସତେ ପଚରାମୁ ଗୋ ବାବୁ। ହଁ, ମୁଇଁ ସତେ କହେମି। ଠିକ୍ ଅଛେ, ପଚରାମା ତାହେଲେ। କୁହ ରେ ମୋହର ମଝି ବସିଗଲା, ମୁଇଁ ଯାହା ପଚାରୁଛି ଆଜି। ଗୋଟି ଗୋଟି କରି ଏ ସଭା ମଧ୍ୟରେ କହିବ ମତେ ବୁଝାଇ ମୋହନା। ଶୁଣିବେ ପଣ୍ଡିତ। କହ ହେ ମୋହନ, ମୋ ଜୀବନ, ଯାହା ପଚାରୁଛି ଆଜି। କହ ହେ ମୋହନ, ମୋ ଜୀବନ, ଯାହା ପଚାରୁଛି ଆଜି। ଗୋଟି ଗୋଟି କରି ଏ ସଭା ମଧ୍ୟରେ କହିବ ମତେ ବୁଝାଇ ମୋହନା। ଏ ବନି, କୃଷ୍ଣ ଜନ୍ମ କାଳେ କବି ଯେ ନାରୀ ତାହାଙ୍କ ପାଖେ ମିଳିଲା। ରୂପ ନାହିଁ ତାହା ଦେଖାବୁ, କେମନ୍ତେ ସେ ଆସିଲା। ମୋହନା, ଏ କଥା ସନ୍ଦେହ ଘେରା, କହନା, ଏ କଥା ସନ୍ଦେହ ଘେରା। ଏ ନନି, କୃଷ୍ଣ ଭଗବାନ ଯେତେବେଳେ ଜନ୍ମ ନେଲେ, ସର୍ବପ୍ରଥମେ ଏନ୍ତା ଜଣେ ବ୍ୟକ୍ତି ଦେଖି ଆସିଥିଲା କୃଷ୍ଣ। ସତରେ। ଯାହାର କି ରୂପ ରେଖ ବର୍ଣ୍ଣ କିଛି କିଛି ନାଇଁ। ସେ କେନ୍ତା କରି କୃଷ୍ଣକୁ ଭେଟି ଆସି? କିଏ ସେ? କିଏ ସେ? ଇ କଥା କହିବି। ଏ କଥା ଯଦି କହିବେ, ତାହେଲେ କୃଷ୍ଣ ଭଗବାନ ବୋଲି, କୃଷ୍ଣ ଭଗବାନ ବୋଲି କରି ବିଶ୍ୱାସ କର। ହଁ, ହଁ। ଆଗୋ ବାବୁ, ଇ କଥାବାର୍ତ୍ତା କହ, ନାହେଲେ ତୋର ପସରା ଖସରା ଗନେଇଛ। ବାବୁ, ହଁ? ମୁଇଁ ଆଉଛେ ଟିକେ। ଯାହା ପଚରାଲେ ପତ୍ର ବଲି ଦେଲୁ ତ। ସେ କାଁ କରବୁ, ଟିକେ ତରସ ଲାଗେ। କାହିଁ ଯାଉଛ? ଝାଡ଼ା, ଝାଡ଼ା। କୃଷ୍ଣ ଜନ୍ମ ହେଲା ବେଲେ କେନ୍ ବ୍ୟକ୍ତିଟା ଆସିଥିଲା? ହଁ। ଯାହାର ରୂପ ରେଖ ବର୍ଣ୍ଣ କିଛି ନାଇଁ। ସେ ଲୋକଟା କିଏ? ଦେଖି, ମୁଇଁ ଟିକେ ଆଉଛେ, ସାଙ୍ଗେ ସାଙ୍ଗେ କହିଦେମି ମୁଇଁ। କାଇଁ ଝାଡ଼ା? ହଁ, ଝାଡ଼ା ଆଉଛେ। ଆଗ ବାବୁ, ହଁ? କାଇଁ ଯାଉଛ? ବହୁତ ଚାଲାକି ଦେଖୁଛ। ଏଇଟା ଆସ। କାଇଁ ଯିବ? ଓହୋ, ବାବୁ ନାଇଁ କହିପାରିଲା ପରେ ତମେ କହିପାରୁଥିଲ। ଏତେ ବିଲକୁଲ ନାଇଁ। ପହେଲା କହ, ତାପରେ ଯିବ। ୟାଲା, ୟାଲା। କଥା ପଚରାଲେ ତମକୁ ଆମର ଲେଟ୍ରିନ୍ ଅଛେ, ଲେଟ୍ରିନ୍‌ରେ ଝାଡ଼ା କର। ଥକା ଲାଗୁଛି। ଶୁନ ତ। ଆରେ ବେଟା, ତୁଇ ବି ସେ ବିଡ଼ି ମାଲେ କୁଲୁତ ଭଲିଆ ଚେପ୍ଟା ହେଇଯିବୁ। ତୋର ସାଙ୍ଗେ ତ ମୁଇଁ କହିଦେନି। ତୁଇ ତ ଭୂତରା। ଯେ ତମକେ କିଏ କହୁଥିଲା ଯାହା ପଚରାଲେ କହମ ବୋଲି? ୟାରା। କହିପାରମି ଭଲିଆ ଲାଗୁଥିଲା ମତେ। ହେଲେ ପଚରେଇ ଦେଇଛନ୍ ଗୁଟେ କଡ଼ାଟା। ଠିକ କହୁଛୁ। ଇ ଜନମ ହେଲା ବେଲକେ ଅନେକ ଲୋକ ଜାନି ନାଇଁ କେଁ? ହଏ, ହଏ। କିଏ ଉଗ୍ରସେନ ବି ଜାନଲା, ବସୁଦେବ ଜାନଲା, ଦେବକୀ ଜାନଲା, ସ୍ୱର୍ଗରେ ଇନ୍ଦ୍ର ଜାନଲା, ବୃହସ୍ପତି ଜାନଲେ, ନାରଦ ଜାନଲା, ଚିତ୍ରସେନ ଗନ୍ଧର୍ବ ବି ବୈଜୟନ୍ତୀ ମାଲା ଦେଲା, ଅଷ୍ଟବସୁ ମାନେ ବି ଫୁଲ ବିଛି ଦେଲେ। ହେଲେ କେନ୍ ବ୍ୟକ୍ତିଟା ଯାହାର ରୂପ ରେଖ ବର୍ଣ୍ଣ ଚିହ୍ନ ନାଇଁ? ହେଟା ତ ହେତୁ ଲାଗି ଝାଡ଼ା ଲାଗି ଯାଉଛି। କୃଷ୍ଣ ଜନମ ହେକେ ସେ ପହେଲା ଆଇଥିଲା। ହଏ। ଯେ ଶୁନ ତ ଇଆଡ଼ା। ହଁ? ମୋର୍ ପାସ୍କେ ଆ। ହଁ, ମୁଇଁ ତୋର୍ ପାସେ ନଥିଲି। ଇ କଥା କହେଲେ। ଆଗୋ। କେନ୍ ହେଲା? ତେ କେତେ ଶିଖାମି ପୂର୍ବ? ଇ କଥା କହେଲେ। ଛାଡ଼ି ଦେବେ ତ? ନା ଗୋ। କେନ୍ ହେଲା? ଏଇ ଯେ, ଫେର୍ କାଁ ବୋଇଲୁ? ଛି, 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 ଛି। ଇ କଥା କହେଲେ। ଇ କଥା କହେଲେ। ହଁ, ଠିକ୍ ଅଛି। ନା ଗୋ। କାଏଁ ହେଲା ଗୋ ବାବୁ? କଥା କହେଲେ। କାଣା? କାଁ ବୋଇଲ, କାଁ ବୋଇଲ? କାଁ ବୋଲୁଛ? କାଣା, କାଣା ସେଟା? ତମକେ କାଁ ବୋଇଲା? ଇ କଥା କହେଲେ ଦହି ମହି ଅଛେ ବୋଇଲେ ଦେବ କାଁ ବୋଇଲା? ତମକେ ଅଲଗା କାଣା ଦେବ ବୋଇଲେ କି? ଆରେ ବେଟା, ତୁଇ ତ ଡାଇରେକ୍ଟ କହିଦେବୁ, ଦେବ। ହେତେ ଲାଗି ନି କହିପାରିଲୁ। ଆ ସଖା, ଆଜି କୁକୁରା ଟକିଆ ପାତିଆନୁ ଆସିଅଛେ ଭାଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ଯେ ଡବକୁଛେ ଗୋ ପିଲା। ଦହି। ହେଲା, ହେଲା ବି ଖାମୁ। ଦହି ଡବକୁଛେ। ଚାହା ଡବକୁଛେ ନା ବୋଲା। ଆଗୋ ମୋର୍ ଧନ, ଏଥର ଦହି ପାତିଲି ଭଙ୍ଗି କରି ଖାଇଦେମି ମୁଇଁ ଗୋ, କୁକୁରା ଟକାନୁ କୁନୁଆ କର ଗୋ ମାଇ। ମୋର୍ ରାଧା ମାଇ, କୁକୁରା ଟକାନୁ କୁନୁଆ କର ଗୋ ମାଇ। ମୋର୍ ରାଧା ମାଇ, କୁକୁରା ଟକାନୁ କୁନୁଆ କର ଗୋ ମାଇ। ସଖା, ତ କୃଷ୍ଣ ଯେତେବେଳେ ଜନ୍ମ ହେଲେ, ସର୍ବପ୍ରଥମରେ କିଏ ଆସିଥିଲା? ଯାହାର ରୂପ ରେଖ ବର୍ଣ୍ଣ ଚିହ୍ନ ନେଇ। ଆଗୋ ମୋର୍ ଧନ, ଆଗୋ ରୂପ ରେଖ ବର୍ଣ୍ଣ ଚିହ୍ନ ନାଇଁ ଗୋ ଯାହାର। ମୁଇଁ ସେ କଥାଟା କହିଦେମି ଆଗୋ ନାରୀ ବର। ସେ କଥାଟା କହିଦେମି ଆଗୋ ମାଉଁର। ସଖା, ରୂପ ରେଖ ବର୍ଣ୍ଣ ଚିହ୍ନ ନାହିଁ ଯେ ତାହାର। ସେ କଥା କହିଦେମା। ସେ କଥା କହିଦେ, ମୋର୍ ଡର ଛାଡ଼ିଯିବା। ଆଗୋ ମୋର୍ ଧନ, ଆଗୋ ନିଦ୍ରା ଦେବୀ ଜନମ କାଲେ, ନିଦ୍ରା ଦେବୀ ଜନମ କାଲେ, ନିଦ୍ରା ଦେବୀ ଜନମ କାଲେ। ସଖା, ନିଦ୍ରା ଦେବୀକେ ବୃହସ୍ପତି ଆର୍ ଇନ୍ଦ୍ର ପଠେଇଥିଲେ ଯେ ଯା, 50 ଅକ୍ଷୌହିଣୀ ବଳ ଯୁଗୁଆ ଅଛନ୍, ଯେନ୍ଟା କି କଂସ ଯୁଗୁଆ ଦେଇଛେ, ଏମାନଙ୍କର ସମସ୍ତଙ୍କର ଦେହରେ ନିଦ୍ରା ଖେଳେଇ ଦେବେ ବୋଲିକରି ଯେତେବେଳେ ଆଦେଶ ଦେଇଛନ୍, ଆଗୋ ମୋର୍ ଧନ, କହ ତ ବାବୁ। ଆଗୋ ନିଦ୍ରା ଦେବୀ ସେ କାଳରେ, ନିଦ୍ରା ଦେବୀ ସେ କାଳରେ, ନିଦ୍ରା ଦେବୀ ସେ କାଳରେ। ସେ ତ ଆସିଥିଲା ଭାଇ ଗୋ, ରୂପ ରେଖ ବର୍ଣ୍ଣ ଚିହ୍ନ ନାହିଁ। ସେ ତ ଆସିଥିଲା ଭାଇ ଗୋ, ତାର ରୂପ ରେଖ ବର୍ଣ୍ଣ ଚିହ୍ନ ନାହିଁ। ଏ ପିଲା। ହଁ। ଇ କାଁ ବୋଲମି ବୋଲଛେ ହେଟା କେ। ମାଇଣ୍ଡ କରବା। ମାଇଣ୍ଡ କରବା। ମାଇଣ୍ଡ କରମି ବୋଲଛେ। ଆମକେ। ହଏ। ସୀତା ମା ସଦନ। ହଁ, ହେଥିର୍ ଲାଗି ଦେଖଲା ଯେନ୍ତା କହେମି କାଁ ବୋଲଛେ। ହଁ, ଦେଖ, ଦେଖ, ଦେଖ। ତିନଟା ଧାଙ୍ଗରି, ଚାରଟା ଧାଙ୍ଗରି ଚାଲ ଭାଟିକେ। କେନକା? ଇ ବୋଲ ମାରେ। ସେ କୁଣା ମାଲକେ ନାଇଁ ବୋଲେ? ନାଇଁ ମା, ଭାଟିକେ ଖାଲି ଯାସି। ସେ ଲାଜେ ଲାଜେ ହେଇକି। ହଁ? ଲାଜେ ଲାଜେ ହେଇକି। ନାଇଁ, ମୁଇଁ ଲାଜେ ହଉଛେ, ଇ ଲାଜେ ନାଇଁ ହୁଏ। ଆଗ ଶୁଣୁଥ ତ। ହଁ, ହଁ। ଏ ଓଡ଼ା ବାଡ଼ି ଧର ଧର ଟିକେ। ଚାଲ ଭାଟିକେ ବୋଇଲା। ଏ ନୁହେଁ, ବାହାଲର ବାଡ଼ି ଖପସି, ତୋର କହେସି। ସଖା, ଆଗ ନିଦ୍ରା ଦେଖି ସେ କାଳରେ ଆସିଥିଲା ରୂପରେ ବର୍ଣ୍ଣ ଚିହ୍ନ ନାହିଁ। ରାଧା ମାଇ ରୂପରେ ବର୍ଣ୍ଣ ଚିହ୍ନ ନାହିଁ। ତ କୃଷ୍ଣ ଯେତେବେଳେ ଜନ୍ମ ହେଇଛନ୍, ଇନ୍ଦ୍ର ଆର୍ ବୃହସ୍ପତି ପଠାଲେ ନିଦ୍ରା ଦେବୀକେ। ତୁଇ ଯେତେ ସୈନ୍ୟ ସାମନ୍ତ ଶୋଇଛନ୍ ଆର୍ ଜଗିଛନ୍, ସମସ୍ତଙ୍କର ଦେହରେ ଯା ନିଦ୍ରା ଖାଇବୁ। ସେଥିର୍ ଲାଗି କୃଷ୍ଣ ଜନ୍ମ ହେଇ ସାରିଲେ ଆର୍ ଗୋପପୁରକେ ବସୁଦେବ ନେଲା ବି ନି ଉଠିବା। ଯେତେବେଳେ ବିଜୁଳି କନ୍ୟାକେ ଆଣିଛେ, ସେ ସମୟରେ ନିଦ୍ରା ଦେବୀ ପଲେଇ ଗଲେ। ଆଗୋ ମୋର୍ ଧନ, ଇଅ ବିଷାଦ ଅଛି ମୋର୍ ପରାଣ ଧନ। ହରିବଂଶକେ ଦେଖିଲ ଦ୍ୱିତୀୟ ଖଣ୍ଡେ, ହରିବଂଶକେ ଦେଖିଲ ଦ୍ୱିତୀୟ ଖଣ୍ଡେ। ହରିବଂଶ କଥା ଇଟା ଜାନଲେ ତ ହୋଇଗୋ, ମନ ଜାନି କରି କୁନୁଆ କରଗୋ। ଓ ରାଧା ମାଇ, ମନ ଜାନି କରି କୁନୁଆ କରଗୋ। ତୁଇ ଯେନ୍ଟା ଭାବୁଛୁ ଆଜି ନାଇଁ ହେଇପାରେ। ହଏ, ହଏ, ହଏ। ବିଲକୁଲ ନାଇଁ ହେଇପାରେ। ବିଲକୁଲ ନାଇଁ, ମାନସ। ଯେତେ କହେଲେ ବି ନାଇଁ, ନାଇଁ। ପୁରା ମାନସ। ଅଲଗା ନାଇଁ, ପାଖା କେନ୍ନା ହେଲେ ହେତା। ଆଗୋ ମୋର୍ ଧନ, ବାବୁ। ତ କୃଷ୍ଣଙ୍କ ଜନ୍ମ କାଳରେ ନିଦ୍ରାବତୀ ଆଇଥିଲେ, ତାଙ୍କର ରୂପ ରେଖ ବର୍ଣ୍ଣ ଚିହ୍ନ କିଛି। ହଁ, ହଁ। ହେଲା ବୋଇଲେ ଦିଅ ବର। କାଣା? ଆଗା ବାବୁ। ହଁ। ବହୁତ ସୁନ୍ଦର କହିଲ ଗୋ ପିଲା। ହଁ। ହେଲେ ଆମର ଘରେ ମନୁଷ ପିଲା କେହେ ନାଇଁ ନ ବା। ଆମେ ନନ୍ଦ ଭାଉଜ ବିହନ ଅଛୁ। ହାତେ ଧରିକି ପେଲେଇ ଦବ। ଭଗବାନ ପ୍ରଭୁ। ସଖା, ଯେ ତୁମେ ତ ପଚରାଲ ଯେ ଆମେ କହେଲୁ। ଆମେ